ଆପଣମାନେ ସଭେ ତ ପିଏମ୍ କିଷାନ ପାଉଥିବେ। ସେ ପିଏମ୍ କିଷାନର ଟଙ୍କାଟା କେନ୍ ଆକାଉଣ୍ଟରେ ପଡ଼ବା ଯେ ସେଟା ବହୁତ ଲୋକ୍ ନି ଜାନିଥିବେ। କାଁଯେ କହିଲେ ଏଖେନ୍ ବହୁତ ଲୋକମାନେ ନୂଆ ଆକାଉଣ୍ଟ ଖୁଲି ଦେଉଛନ୍, ଯାହାର ଫଳରେ ସେ ତାକର ପୁରୁଣା ଆକାଉଣ୍ଟରୁ ଡିବିଟି ଅନଲିଙ୍କ ହେଇକରି ନୂଆ ଆକାଉଣ୍ଟରେ ଲିଙ୍କ ହେଇଯାଉଛି, ଯାହାର ଫଳରେ ଆପଣମାନେ ସେ ପୁରୁଣା ଖାତାକେ ଚେକ୍ କରିକି ମୋର୍ କେନ୍ତା ପିଏମ୍ କିଷାନଟା ନି ପଡ଼ବାର୍ ବୋଲି ଭାବୁଥିବେ। ଆଉ ବହୁତ ଲୋକର ଡିବିଟିଟା ଇନଆକ୍ଟିଭ ହେଇଯାଇଥିସି, ସେଥିର୍ ଲାଗି ମଧ୍ୟ ପଇସାଟା ପଡ଼ି ନାଇଁ ପାରେ। ତ ଆଜିର ଭିଡିଓ ମାଧ୍ୟମରେ ଆମେ ଜାନମା ଯେ ରିସେଣ୍ଟଲି ଡିବିଟିଟା କେନ୍ ଆକାଉଣ୍ଟରେ ଅଛେ ବୋଲି। ସେଟା ଜାନବାର ଆଗରୁ ଆପଣମାନଙ୍କୁ ଗୁଟେ ଛୋଟିଆ ରିକ୍ୱେଷ୍ଟ, ଆପଣମାନେ ଯଦି ପହେଲା କରି ଆମର ଚ୍ୟାନେଲକେ ଆସିଛନ୍ ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ କରି ବେଲ୍ ନୋଟିଫିକେସନକେ ଅଲରେ ସିଲେକ୍ଟ କରିଦଉନ୍, ଯାହାର ଫଳରେ ଆପଣମାନେ ନୂଆ ନୂଆ ଅପଡେଟ୍ ମାନେ ଇ ଚ୍ୟାନେଲ ମାଧ୍ୟମରେ ପାଇପାରବେ। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ପହେଲା ତ ଆପଣମାନେ ଆପଣଙ୍କର ମୋବାଇଲରେ କ୍ରୋମ୍ ବ୍ରାଉଜରକେ ଓପନ୍ କରିକି ସେନେ ସର୍ଚ୍ଚ କରିଦେବେ ୟୁଡିଆଇ। ସର୍ଚ୍ଚ କରି ସାରଲା ପରେ ଆପଣମାନେ ପହେଲାର ଲିଙ୍କକେ ହିଁ କ୍ଲିକ୍ କରିଦେବେ। ତାରପରେ ନେକ୍ସଟ ଆପଣମାନେ ଏଠାନେ ଲାଙ୍ଗୁଏଜଟା ଚୁଜ୍ କରିଦେବେ, ଯେହେତୁ ମୁଇଁ ଇଂଲିଶ ଚୁଜ୍ କରିଦଉଛେ। ତାରପରେ ନେକ୍ସଟ ଆପଣମାନଙ୍କୁ କିଛି ଏନ୍ତା ଇଣ୍ଟରଫେସ୍ ଦିଶବା। ଏଠାନେ ଆପଣମାନେ ତଲକେ ଟିକେ ସ୍କ୍ରଲ୍ ଡାଉନ୍ କରିଦେବେ। ଏଠାନେ ଆଧାର ସର୍ଭିସରେ ଭେରିଫାଏ ଆନ୍ ଆଧାର ନମ୍ବରରେ ଆପଣମାନେ କ୍ଲିକ୍ କରିଦେବେ। ଏଠାନେ ଆପଣମାନଙ୍କୁ ଲଗ୍ଇନ୍ ବୋଲି ଅପସନ୍ ଗୁଟେ ଦିଶୁଥିବା, ଏଠାନେ ଆପଣମାନେ ସିମ୍ପଲି କ୍ଲିକ୍ କରିଦେବେ। ତାରପରେ ନେକ୍ସଟ ଏଠାନେ ଆପଣମାନଙ୍କୁ ଆଧାର ନମ୍ବରଟା ମାଗବା। ଏଠାନେ ଆପଣମାନେ ଏଣ୍ଟର ଆଧାର ନମ୍ବର ଜାଗାନେ ଆପଣଙ୍କର ଆଧାର ନମ୍ବରଟା ଭରିଦେବେ। ତାରପରେ ଏଣ୍ଟର କ୍ୟାପଚା ଜାଗାନେ ଆପଣମାନେ ରାଇଟ୍ ସାଇଡରେ ଦିଶୁଥିବାର କ୍ୟାପଚାକେ ଇନେ ଫିଲ୍ଅପ୍ କରିଦେବେ। ତାରପରେ ଲଗ୍ଇନ୍ ୱିଥ୍ ଓଟିପିରେ କ୍ଲିକ୍ କରିଦେବେ। ଓଟିପିରେ କ୍ଲିକ୍ କରି ସାରଲା ପରେ ଆପଣମାନଙ୍କର ଆଧାରରେ ଯେନ୍ ମୋବାଇଲ ନମ୍ବର ରେଜିଷ୍ଟର୍ଡ ଥିବା ସେଥି ଗୁଟେ ଓଟିପି ଯାଏ, ସେ ଓଟିପିକେ ଆପଣମାନେ ଏଠାନେ ଫିଲ୍ଅପ୍ କରିଦେବେ। ତାରପରେ ନେକ୍ସଟ ଲଗ୍ଇନ୍ରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ ଆପଣମାନଙ୍କୁ କିଛି ଏନ୍ତା ଇଣ୍ଟରଫେସ୍ ଦିଶବା। ଏଠାନେ ଆପଣମାନେ ଡାଉନଲୋଡ୍ ଆଧାରରେ କ୍ଲିକ୍ କରିକି ଆପଣଙ୍କର ଆଧାର କାର୍ଡଟା ବି ଡାଉନଲୋଡ୍ କରିପାରବେ। ତାରପରେ ନେକ୍ସଟ ଟିକେ ସ୍କ୍ରଲ୍ କରିଦେବେ। ତାରପରେ ଏଠାନେ ଦେଖବାର୍କେ ମିଲୁଥିବା ବ୍ୟାଙ୍କ ସିଡିଂ ଷ୍ଟାଟସ୍, ଏଠାନେ ଆପଣମାନେ ସିମ୍ପଲି କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ ଆପଣମାନଙ୍କୁ ସିମ୍ପଲି ଆପଣଙ୍କର ଡିବିଟିଟା କେନ୍ ଆକାଉଣ୍ଟରେ ଅଛେ ଯେ ଦେଖବାର୍କେ ମିଲିଯିବା। ଯେହେତୁ ମୋରଟା ଷ୍ଟେଟ୍ ବ୍ୟାଙ୍କରେ ଅଛେ, ତ ଏଠାନେ ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆ ବୋଲି ଲେଖାଯାଉଛି। ଏଠାନେ ଆପଣଙ୍କର ଲାଷ୍ଟ ଅପଡେଟଟା ବି ଦେଖବାର୍କେ ମିଲିଯିବା, କେନ୍ ଡେଟ୍ରେ ହେଇଥିଲା ଯେ। ଏଠାନେ ଆପଣମାନଙ୍କୁ ଆକ୍ଟିଭ ବୋଲି ଶୋ କରୁଥିବା। ଯଦି ଇନେ ଇନଆକ୍ଟିଭ ବୋଲି ଶୋ କରୁଛେ ବେଲେ ତ ଆପଣମାନେ ବ୍ୟାଙ୍କକେ ଭିଜିଟ୍ କରିକି ଆପଣଙ୍କ ବ୍ୟାଙ୍କ ସିଡିଂଟା କରିଦଉନ୍, ନଚେତ୍ ଅନଲାଇନରେ ବି ଡିବିଟିଟା ସିଡିଂ କରି ହେସି। ସେ ଭିଡିଓଟା ଯଦି ଆପଣମାନେ ଦେଖବାର୍କେ ଚାହୁଁଛନ୍ ବେଲେ କମେଣ୍ଟରେ ଲେଖିଦେବେ ୟେସ୍ ବୋଲିକରି, ସେଥିର୍ ଭିଡିଓଟା ବି ଆନିକରି ଆସ୍ମା। ଭିଡିଓଟା ଯଦି ଟିକେ ବି ହେଲ୍ପଫୁଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ କରିକି ବେଲ୍ ନୋଟିଫିକେସନରେ ଅଲରେ ସିଲେକ୍ଟ କରିଦଉନ୍, ଏନ୍ତା ହିଁ ଅପଡେଟ୍ ମାନେ ପାଇବାର୍ ଲାଗି।